ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ସମସ୍ତଙ୍କୁ ମୋର୍ ଜୁହାର। ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ବହୁତ ଭଲରେ ଥିବେ। ଆଉ ଆମେ ଫିର୍ ବହୁତ ଭଲରେ ଅଛୁଁ। ଆଉ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ। ଆଜିକା ଦିନ ହେଇଗଲାନ ରବିବାର। ଆଉ ଆଜିକା ଦେଖୁନ୍, ଇଟା ମୁଇଁ ରନ୍ଧାବଢ଼ା ତ କରିନି, ଆଜ୍ ରବିବାରେ, ତାର ବାପା ତ ଯାଉନ୍ ନି ଡ୍ୟୁଟି ବେଲେ ମୁଇଁ କିଛି ନିହା କରେଁ ତେଲ୍। ଆଉ ଆଜିକା ନାସ୍ତାରେ ଇଟା ମୁଇଁ ବନେଇଥିଲି ବନ୍ଧାକୋବି ଭଜା, ମୁରିକିରି ଖାଇଲୁ ଆମେ। ଆଉ ଏଛିନି କିନି କୋବି ମୁରି ଖାଇବାର୍ ଲାଗି ବହୁତ ବଢ଼ିଆ ଲାଗ୍ସି। ଆଉ ଗୁଟେ ଅଛେ ଖୁସଖବରି କି ଆମର ଆଦିତ୍ୟ ଯେନ୍ କାଲିକା ବନେଇଥିଲା ଆମର ଓଡ଼ିଶା ସାହିତ୍ୟ ସଂସ୍କୃତିର ଯେନ୍ ଗୁଟେ ଚିତ୍ର, ସେଥି ତାକର୍ ସ୍କୁଲନେ ଫାଷ୍ଟ ହେଇଥିଲା। ତ ଫାଷ୍ଟ ହେଇଥିଲା ବେଲେ ଫାଷ୍ଟ ଆଡ଼ି ଗୁଟେ ଖାତାଟେ ଦେଇଥିଲେ ସ୍କୁଲନେ ତାକେ। ଆଉ ଆଜିକା ନେଇଛନ୍ ଆମର୍ ଇ ସାର୍ ଅଂଲେ, କେନ୍ କହେଲା ନାଁଟେ, ମୁଇଁ ଏନ୍ତା ନାଁ କିନି କେବେ ଶୁନିନି କି ନି ପାସରି ଦେସି। ତ ଏଠାନ୍କେ ନେଇଛନ୍, ହେନେ ଫେର୍ ଆଜିକା ସେନେ କରାହେବା। ଯେ ଯେ ଫାଷ୍ଟ ହେଇଛନ୍ ତାହାକୁ ନେଇଛନ୍ ସ୍କୁଲ ଆଡ଼ୁ, ତାକର୍ ସ୍କୁଲର ସାର୍ ମାନେ। ତ ତାର୍ ଲାଗି ମୁଇଁ ରୁଟି ବନେଇଦେଲି, ସେ କୁବି ଆଉ ରୁଟି କିରି ଖାଇକିରି ଗଲା। ଆଉ ମୁରି ଖାଇକିରି ଯିବା ବେଲେ କିନି ଫେର୍ ଦୁଇପହରେ କାଣା ଖାଇକେ ଦେବେ, କେନ୍ତା କରବେ ଯେ, କି ଖାନା ପିନା ସବୁ କରିଛନ୍ କି କେନ୍ତା ଯେ ମୁଇଁ କହି ନି ପାରେ। ଆଉ ଆମର୍ ଆଦିତ୍ୟ ବି କହୁଥିଲା କେନ୍ତା କରବେ ଯେ ମୁଇଁ ଜାନିନି ବୋଲୁଥାଏ। ତ ତାର୍ ଲାଗି ମୁଇଁ ଏଟା ରୁଟି ବନେଇଦେଲି, ଖାଇକିରି ଯାଇଛେ। ଆଉ ଆମେ ମୁରି ମୁରା ଖାଇଦେଲୁନ। ଆଉ ଇଟା ଦେଖୁନ୍, ମୁଇଁ ବାଛୁଛେଁ ଗ୍ରେଲ୍ ଫୁଲ୍, ଆଉ ଇଟାକେ ଆମେ ଇଆଡ଼େ ଗ୍ରେଲ୍ ଫୁଲ୍ କହେସୁଁ। ତ ସମସ୍ତେ ଫିର୍ କାଣା କହେସନ୍ ଯେ କମେଣ୍ଟ ଥି କହେବେ। ଆଉ ଇଟା ଦେଖୁନ୍, ତାର୍ କଢ଼ ଆଉ ଫୁଲ୍ କରି ଇଟା ବାହାରସି। ଆଉ ସବୁ ଇଟା ଢେଣ୍ଟି ଏନ୍ତା କରି ଫିକି ଦେବି, ଆଉ ତାର୍ ଫୁଲ୍କେ ଆଉ କଢ଼କେ ରାନ୍ଧସି। ତ ବହୁତ ଟେଷ୍ଟି ଲାଗ୍ସି ଫିର୍ ଇଟା। ଆଉ ଇଟା ବର୍ଷକ ଥରେ ମିଲସି, ଏନ୍ତା ଥଣ୍ଡା ମାସେ, ଆଉ ନି ମିଲେ ବାକି ବେଲେ। ତ ଇଟା ଦେଖୁନ୍, ରାନ୍ଧିଦେବି ମୁଇଁ ଆଜିକା। ଆଉ ଥରେ ମୁଇଁ ରାନ୍ଧିଥିଲି ନ, ଖାଇଥିଲୁ, ଲେକିନ୍ ସେଥି ମୁଇଁ କେଭେ ଦେଖେଇନି ରେସିପିଟା କି ଭିଡ଼ିଓ ବି ଏନ୍ତା କରିନି ମୁଇଁ। ଆଉ ବେଲେ କିନି ଇଟା ଦୁଇ ନମ୍ବର ଥର ଇଟା ଖାଉଛୁଁ। ଇଟା ବେଲେ ଦେଖୁନ୍, ଇଟା ମୁଇଁ ବାଛି ଦଉଛେଁ। ଆଉ ଇଟା କିନି ଏନ୍ତା ଫୁଲ୍ ଗୁଡ଼ାକ ବାଛିଲେ ହେବା, କଢ଼ଟା ତ ଛାଡ଼େନି। ତ ଇଟାକେ ଏନ୍ତା ରେତି ଲାଗ୍ସି କଢ଼ ଗୁଡ଼ାକ ଯିବାର୍ ଲାଗି। ତ ଏନ୍ତା ମୁଇଁ ରେତି ରେତି କିନି ଇଟା ସବୁ ଏନ୍ତା କରି ସଫା କରିଦେବି। ଆଉ ଏନ୍ତା ରେତି ଦେଲେ କିନି ସବୁ ପୁରା ବାହାରି ଯାଏସି ଆଉ କେତେ ସୁନ୍ଦର ହେସି। ତ ଇଟା ଦେଖୁନ୍, ମୁଇଁ ବାଛି ବୁଛା ଦେଲି ଆଉ କେତେ ସୁନ୍ଦର ହେଇଛେ ଦେଖୁନ୍, ପୁରା ଫ୍ରେଶଟା। ଆଉ ବହୁତ ବଢ଼ିଆ ଲାଗ୍ସି ପୁରା ଏନ୍ତା ରାନ୍ଧଲେ ଇଟା। ତ ଆଜିକା କିନି ଇଟା ମୁଇଁ ସକାଲର ଭିଡ଼ିଓକେ ଆଜିକାନ ଦେବି ଇଟା। ଆଜ୍ ତାଜା ତାଜା ଭିଡ଼ିଓ ଯିବା। ଆଉ ଦେଖୁନ୍, ଇଟା ମୁଇଁ ବାଛିଦେଲି ଆଉ କେତେ ସୁନ୍ଦର ହେଇଛେ ଫିର୍। ତ ଫିର୍ ଗଧା ଗୁଡ଼ା କରିକି ରନ୍ଧା ବଢ଼ା ଫିର୍ ଷ୍ଟାର୍ଟ କରିବି। ଆଉ ଇଆଡ଼େ ଦେଖୁନ୍, ମୁଇଁ ରନ୍ଧା ବଢ଼ା ଲାଗି ଷ୍ଟାର୍ଟ କରିଦେଲିନ, ଆଉ ଭାତ୍ ଫିର୍ ହେଇଗଲାନ ମୋର୍। ଆଉ ଇଆଡ଼େ ମୁଇଁ ଚାଟି ଶାଗ୍ ରାନ୍ଧୁଛେଁ, ଚାଟି ଶାଗ୍ ବି ସିଝେଇ ଦେଇଥିଲି। ଆଉ କେତେ ଆମେ ଇ ବର୍ଷ ବହୁତଟି ଚାଟି ଶାଗ୍ ଖାଇଲୁ, ଏନ୍ତା କରି ଚାଟି ଶାଗ୍ କିନି ଗୁଟେ ଗୁଟେ ବରଷ୍ ମୁଠେ ମିଲେନି, ଏନ୍ତା ଥରେ କି ଦୁଇ ଥର ଖାଇବାର୍କେ ମିଲସି। ଇଥର ଲେକିନ୍ ବହୁତଟି ମିଲଲାନ, ବହୁତଟି ଖାଇଲୁନ। ଆଉ ଯେତେ ଖାଇଲେ ବି କିନି ଭଲ୍ ଲାଗ୍ସି ଚାଟି ଶାଗ୍ଟା। ତ ମୁଇଁ ଏନ୍ତା କରି ତାକେ ଚାଟି ଶାଗ୍ ବି ଇଟା ରାନ୍ଧୁଛେଁ। ଆଉ ମିର୍ଚା ଆଉ ଲେସୁନ୍ ତ ଆଘରୁ ଦେଇ ଦେଇଥିଲି, ଇଟା ଟମାଟର୍ ଦେଇଦେଲି। ଟମାଟର୍ ଟିକେ ତ ଜହ ଟିକେ ଲାଗ୍ସି, ତ ଟମାଟର୍ ଏଟା ନୁନ୍ କରି ଦେଇଦେଲି। ଆଉ ଏନ୍ତା କରି ମୁଇଁ ଦେଖୁନ୍ ଚାଟି ଶାଗ୍ ରେ, ଇଆଡ଼େ ମୁଇଁ ଗ୍ରେଲ୍ ଫୁଲ୍କେ ବି ସିଝେଇ ଦେଇଛେଁ। ଟିକେ ଖାଲି ଭାପେ ସିଝେଇ ଦେଲେ କିନି ଭଲ୍ ଲାଗ୍ସି। ଆଉ ଜହ ସିଝେଇକି ଫିର୍ ନି ଲାଗେ ହେନ୍ତା। ତ ଟିକେ ଖାଲି ଏଟା ସୋଜ୍ ଖାଲି ଟିକେ ବାକି ସିଝେଇ ଦେଇଛେଁ ଏଟା ଭାପେ ନୁନ୍ ଟିକେ ଦେଇକିରି। ଆଉ ସିଆଡ଼େ ଏଟା ଚାଟି ଶାଗ୍କେ ମୁଇଁ କରିଦେବି। ଏଟା ଟମାଟର୍ ଫିର୍ ମୋର୍ ଦେଖୁନ୍ ଏଟା ହେଇଗଲାନ। ଆଉ ଏଛେନ୍ ଟମାଟର୍ଟା କିନି ସାଙ୍ଗେ ସାଙ୍ଗେ ବିଲି ଯାଏସି, ବଢ଼ିଆ ହେସି। ତ ଇଆଡ଼େ ଚାଟି ଶାଗ୍କେ ଫିର୍ ଲଗେଇଦେଲି ଦେଖୁନ୍, ଆଉ ଚାଟି ଶାଗ୍ଟା ମୋର୍ ହେଇଗଲା ରେଡ଼ି। ଆଉ କେତେ ସୁନ୍ଦର୍ ହେଇଛେ ଫିର୍। ତ ହେଇଗଲା ଏଇଟା। ଆଉ ଇଆଡ଼େ ମୁଇଁ ଗ୍ରେଲ୍ ଫୁଲ୍ ରାନ୍ଧବାରେ ଦେଖୁନ୍, ସୁରଷୋ ଆଉ ମିର୍ଚା ଫିର୍ ଦେଇଦେଲିନ, ଆଉ ଇଆଡ଼େ ଟମାଟର୍ ଫିର୍ ଲଗେଇଦେଲିନ। ଆଉ ଗ୍ରେଲ୍ ଫୁଲ୍ରେ କିନି ଇଟା ବରି ଟିକେ ଦେଲେ ଭଲ୍ ଲାଗ୍ସି, ଲେକିନ୍ ବରି ତ ସରିଯାଇଛେ ମୋର୍, ଆଉ ଏସୁର୍ ବରି ଫେର୍ ନିହା ପକେଇ ମୁଇଁ। ତ ଏଇଟା ମୁଇଁ ଟମାଟର୍ ଟିକେ ଦେଇ ଦଉଛେଁ ଖାଲି, ସୁରଷୋ ଟମାଟର୍ ତାକୁ ଦେଇକିରି। ଆଉ ଏଇଟା ଦେଖୁନ୍, ଗ୍ରେଲ୍ ଫୁଲ୍ ଯେନ୍ ଭାପେ ସିଝେଇ ଦେଇଥିଲି, ସେଟାକେ ଦେଇଦେଲି। ଆଉ ବହୁତ ସୁନ୍ଦର ଲାଗ୍ସି, ବହୁତ ବଢ଼ିଆ ଲାଗ୍ସି ଏଇଟା। ଆଉ ସମସ୍ତେ ବହୁତ ପସନ୍ଦ କରସନ୍, ଖାଏସନ୍। ତ ଏଇଟା ହେଇଗଲା ମୋର୍ ଗ୍ରେଲ୍ ଫୁଲ୍ ଫେର୍। ଆଉ ଆଜିକା ମୁଇଁ ପଖାଲ୍ କରିଛେଁ। ଆଉ ଘରେ ଥିଲେ କିନି ପଖାଲ୍ ଟିକେ ଖାଇଲେ ଭଲ୍ ଲାଗ୍ସି, ସବୁଦିନ ତ ଭାତ୍ କରୁଛେଁ। ଆଉ ଇଆଡ଼େ ଦେଖୁନ୍, ମୁଇଁ ଝୁନଗା ଟିକେ ଭାଜି ଦଉଛେଁ, ଆଉ ଆଲୁ ଆଉ ଝୁନଗା କରି। ଆଉ ଇନେ ମୁଇଁ ମସଲା ଟିକେ ଦେଇଦେବି ଫିର୍, ବଟା ମସଲା ଟିକେ ଅଛେ। ତ ଇଟା ମୁଇଁ ମସଲା ଟିକେ ଦେଇକିରି ଭଜା କରିଦେବି, ତେଲେ ନି ଭାଜେ ନ ଆଜିକା। ତ ଇଟା ମୁଇଁ ମସଲାକେ ଦେଇଦେଲି। ଆଉ ଏଠାନେ ମୁଇଁ ନୁନ୍ ଟିକେ ଦେଇଦେବି। ଆଉ ଏଠାନେ ହଲ୍ଦି ଟିକେ ଆଉ ମର୍ଚି ଗୁଣ୍ଡ ଟିକେ ଦେଇଦେବି। ଆଉ ଏଟାକେ ମୁଇଁ ଭଜା କରିଦେବି ଭଲ୍ କରି। ଆଉ ଏଇଟା ଏଛେନି ମସଲାକେ ଟିକେ ଭାଜଲେ ଭଲ୍ ଲାଗ୍ସି, ମସଲା ଦେଇକିରି ଭାଜଲେ। ଆଉ ବେଶୀ ଜୋର୍ କଲେ ବି ଏନ୍ତା କରି ଭଲ୍ ନାଇଁ ଲାଗେ, ଟିକେ ମସମସିଆ ବାଗି ଟିକେ ଭଜାଟା ଥିଲେ ଭଲ୍ ଲାଗ୍ସି। ତ ଏଇଟା ମୁଇଁ ଦେଖୁନ୍ ଭଜା କେନ୍ତା କରି ଭାଜି ଦଉଛେ। ଆଉ ବଢ଼ିଆ ଲାଗ୍ସି ଫିର୍ ଭଜା ଟିକେ ଏନ୍ତା ମସଲା ଦେଇକିରି ଭାଜଲେ ଫିର୍। ଆଉ ସବୁଦିନ କେନେ ମସଲା ଦେଇକି ଭାଜସି, ମୁଇଁ ତେଲେ ବଡ଼ ଭାଗ ଭାଜସି। ତ ଆଜିକା ମସଲା ଟିକେ ଭାଜି ଦେସି ବୋଲି ଭାବଲି। ଆଉ ପଖାଲ୍ ଭାତେ କିନି ଏନ୍ତା ଭଜା ଭୁଜି ଟିକେ କଲେ ଭଲ୍ ଲାଗ୍ସି। ଆଉ ଆଜିକା ପଖାଲ୍ ଟିକେ କରିଛେଁ ମୁଇଁ ଏରା ଜାନିକିରି। ଆଉ ସବୁ ଏନ୍ତା ରାନ୍ଧିଛେଁ। ଆଉ ଇଆଡ଼େ ଦେଖୁନ୍, ମୋର୍ ଭଜା ବି କେତେ ସୁନ୍ଦର୍ ହେଇଗଲାନ। ଆଉ ଇଟା ଦେଖୁନ୍, ଆମେ ତିନି ମାଏ ଛୁଆ ବହରେଇକିରି ଇଟା ଖାଉଛୁଁ। ଆଉ ଆମର୍ ଆଦିତ୍ୟ ତ ନିନ, ଭଲ୍ ନାଇଁ ଲାଗେ। ଆଉ କାଁ କରିବେ, ସେ ଯାଇଛେ ହେଟା ଗୁଟେ ତାର୍ ଲାଗି ହେଟା କାମ୍ ଇଟା ଅଛେ ତାର୍ ବୋଲିକିରି। ଆଉ ଯେତେବେଲେ ଆସ୍ଲେ ଖାଏବା ନାହେଲେ ଭାତ୍ ତାର୍ ଲାଗି ରଖା ହେଇଛେ। ଆଉ କେତେବେଲେ ହେବା ଛୁଟି ବି ଜାନିନି, ଯେତେବେଲେ ଆସ୍ବି ଖାଏବି ନାହେଲେ ଭାତ୍ ବୋଲିଛେ। ଆଉ ଇଟା ଦେଖୁନ୍, ତିନି ଜଣ ଖାଇଛୁଁ। ଆଉ ଧନ କିନି ଜର୍ ହେଲା ଦିନୁ ତାକେ ଟିକେ ମନ୍ ନି କରବାର୍ ଖାଇକେ। ଆଉ ସେ କିନି ଇଆଡ଼ୁ ସିଆଡ଼ୁ କରି ଖାଇ ଦଉଛେ, ଭାତ୍କେ ମୁଲେ ଖାଏବାନି। ତ ଏଛିନି ଗାଧଲା ଆଉ କିନି ବିସ୍କୁଟ୍ ଯୁଡ଼େ ଖାଇଦେଲା, ଆଉ ଆଲୁ ଚିପ୍ସ ଗୁଟେ ଖାଇଦେଲା। ବେଲେ କିନି ଏଛିନି ଭାତ୍ ଯୁଡ଼େ ଖା ବୋଲଛେ, ନି ଖାଏ ବୋଲଛେ ଏନ୍ତା। ତାକେ ମୁଇଁ ଗୁଲୁ ଗୁଲୁ ହେଲେ କରିଦେବି, ବୁଥି ବୁଥି ଖାଏବୁ ଏନ୍ତା। ଚାଣ୍ଟି ଶାଗ୍ର ତାର୍ ଝୋଲ୍ଟା ଭଲ୍ ଲାଗ୍ସି ନା। ବେଲେ ଥିଲେ ବୁଥିକିରି ଖାଏବୁ ବୋଲଛେ ଯେ ନାଇଁ ବୋଲସି। ବେଲେ ମୁଇଁ ଏନ୍ତା ଝୋଲ୍ ନି କରିନ। ଚାଣ୍ଟି ଶାଗ୍କେ ଲଟପଟିଆ କଲେ ଭଲ୍ ଲାଗ୍ସି। ଯେ ଯେନ୍ ବାହାରିଥିସି ଯେନ୍ ଝୋଲ୍ ବାଗିଟା, ସେଥି ଖାଏବୁ ବୋଲୁଥିଲି। ଆଉ ଏନ୍ତା କରି ଖାନା ପିନା କରିଦେଲୁ। ଆଉ ତ ଫିର୍ କିଛି ବି ଭିଡ଼ିଓ କରିନି। ଆଉ ଭିଡ଼ିଓକେ ଫିର୍ ଏତ୍କିଥି ଏଣ୍ଡ କରୁଛେଁ। ଭିଡ଼ିଓ ଯଦି ଭଲ୍ ଲାଗ୍ବା ତ ଲାଇକ୍ ସେୟାର କରିଦେବେ। ଯେ ଚ୍ୟାନେଲ୍ରେ ନୂଆ ଅଛନ୍ ସବସ୍କ୍ରାଇବ୍ କରିଦେବେ ଆଉ କମେଣ୍ଟ କରବାର୍ ଲାଗି ନାଇଁ ଭୁଲବେ। ତ ରହିଲି ଫିର୍, ବାଏ।